ସମସ୍ତ ଦର୍ଶକ ବନ୍ଧୁ ମାନକେ ଜୁହାର। ଆଜି ଭିଡିଓରେ କଥା ହେମା ବ୍ରଏଲର ଫାର୍ମ ବା କୁକୁଡ଼ା ଫାର୍ମ ବିଷୟରେ। ଯଦି ଆପଣମାନେ ବ୍ରଏଲର ଫାର୍ମ ବା କୁକୁଡ଼ା ଫାର୍ମ ଯଦି ଆପଣମାନେ ବନାବାକେ ଚାହୁଁଛନ୍ ବା ତିଆରି କରବାକେ ଚାହୁଁଛନ୍ ବେଲେ, ଆପଣମାନେ ସବୁ କିଛି ପ୍ରଥମରୁ ଶେଷ ପର୍ଯ୍ୟନ୍ତ ଯେନ୍ଟାକି ଆମର ଭିଡିଓ ମାଧ୍ୟମରେ ଯେନ୍ଟାକି ଆପଣମାନେ ଜାଣିପାରବେ। ପହଲା କରି ତ ଦେଖମା ବେଲେ ଚାଷୀ ଭାଇମାନେ, ଯଦି ଆପଣମାନେ ଗାଁରେ ରହିକରି କିମ୍ବା ଘରେ ରହିକରି ଆପଣମାନେ କେନ୍ତା କରି ମାସକେ ଖର୍ଚ୍ଚ ଦେଇକରି ଆପଣମାନେ 20ରୁ 30 ହଜାର ଟଙ୍କା କେନ୍ତା ଆପଣମାନେ ଇନକମ୍ କରିପାରବେ ବା ପଇସା କମେଇ ପାରବେ, ସେ ବିଷୟରେ ଯେନ୍ଟାକି ଆଜି ଆପଣମାନେ ଆମର ଭିଡିଓ ମାଧ୍ୟମରେ ଯେନ୍ଟାକି ଜାଣିପାରବେ। ଯଦି ଆପଣମାନେ ଗଭର୍ନମେଣ୍ଟ ସ୍କିମ୍ କରବାକେ ଚାହୁଁଛନ୍ ବେଲେ, ଆପଣମାନେ ଯେନ୍ଟାକି ଗୋ ଶୁଭମ ନାଁରେ ଯେନ୍ଟାକି ଆମର ରହିଛେ, ଆପଣମାନେ CSC ସେଣ୍ଟରକେ ଯାଇକରି ଆପଣମାନେ ଅନଲାଇନ୍ କରିପାରବେ କିମ୍ବା ଆବେଦନ କରିପାରବେ। କିମ୍ବା ଆପଣମାନେ ନିଜର ଖର୍ଚ୍ଚାରୁ କରବାକେ ଚାହୁଁଛନ୍, ନିଜର ହାତୁ ଯେନ୍ଟାକି ଆପଣମାନେ ଖର୍ଚ୍ଚା କରବାକେ ଚାହୁଁଛନ୍ ଓ ମାସକେ ଆପଣମାନେ 20-30 ହଜାର ଟଙ୍କା ଯେନ୍ଟାକି ଭଲ୍ କରି ଇନକମ୍ କରବାକେ ଚାହୁଁଛନ୍ ବସିକରି ବେଲେ, ଆପଣମାନେ କରିପାରବେ। ଯଦି ଆମେ କଥା ହେମା ବେଲେ, ଦେଖୁନ୍ ଦର୍ଶକ ବନ୍ଧୁ, ଯେନ୍ଟାକି ଆପଣମାନକେ ଏଙ୍ଗଲ କେତେ ଖର୍ଚ୍ଚା ହେବା, ଆମର ଯେନ୍ଟାକି ଜାଲି କେତେ ଟଙ୍କା ଲାଗ୍ବା, ଆଜବେଷ୍ଟର କେତେ ଟଙ୍କା ଲାଗ୍ବା, ସେ ଭିତରେ ମେଟାଲ, ଚିପ୍ସ, ସିମେଣ୍ଟ, ଟୋଟାଲ ଖର୍ଚ୍ଚ କେତେ ଟଙ୍କା ଲାଗ୍ବା ଓ କେନ୍ ସାମାନ କେତେ ରେଟ୍ ଲାଗୁଛେ ବେଲେ, ଟୋଟାଲ ସବୁ କିଛି ଆମର ଏଇ ଭିଡିଓ ମାଧ୍ୟମରେ ଆପଣମାନେ ଜାଣିପାରବେ। ପ୍ରଥମରୁ ଶେଷ ପର୍ଯ୍ୟନ୍ତ ଭିଡିଓକେ ଦେଖୁନ୍। ଯଦି ଆମର ଚ୍ୟାନେଲକେ ଆପଣମାନେ ନୂଆ କରି ଆସିଛନ୍ ଦର୍ଶକ ବନ୍ଧୁ, ଜରୁର ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରବାର ନାଇଁ ଭୁଲବେ। ଆପଣମାନଙ୍କର ଲାଗି ବହୁତ ବଢ଼ିଆ ବଢ଼ିଆ ଭିଡିଓ ମାନେ ଯେନ୍ଟାକି ଆପଣମାନଙ୍କର ଲାଗି ମୁଇଁ ଯେନ୍ଟାକି ଆନିକରି ଆସ୍ମି। ଦର୍ଶକ ବନ୍ଧୁ, ପହଲା କରି ତ ଆପଣମାନେ ନିଜର ଗାଁ ପାଖରୁ, ଗାଁରୁ ବା ଆପଣଙ୍କର ଘରୁ ଯେନ୍ଟାକି 500ରୁ 1 କିଲୋମିଟର ଦୁରିଆରେ ହିଁ ଯେନ୍ଟାକି ଜାଗା ସିଲେକ୍ସନ୍ କରବେ। ପହଲା ହଉଛେ ମେନ୍ କଥା ଜାଗା ସିଲେକ୍ସନ୍। ଜାଗା ଭଲ୍ ସିଲେକ୍ସନ୍ କରବେ ଓ ଭଲ୍ ଜାଗା ହେଲେ ହିଁ ଆପଣଙ୍କର କୁକୁଡ଼ା ଯେନ୍ଟାକି ଆପଣମାନେ ଅଧିକ ମାତ୍ରାରେ ଯେନ୍ଟା ବିକ୍ରି କରିପାରବେ ଓ ସକ୍ସେସ୍ ବି ଯେନ୍ଟାକି ରହିବେ। ପହଲା କରି ଦେଖମା ବେଲେ, ଆପଣମାନେ ଜାଗା ସିଲେକ୍ସନ୍ କଲା ପରେ ପହଲା କରି ଆପଣମାନେ ଯେବେ ବି ବ୍ରଏଲର ଫାର୍ମ ତିଆରି କରବେ ବେଲେ, ପୂର୍ବ ପଶ୍ଚିମ ହିଁ ଆପଣମାନେ ଲମ୍ବା ରଖବେ। ପୂର୍ବ ପଶ୍ଚିମ ରଖଲା ପରେ ଆପଣଙ୍କର କାଣା କି ଆପଣଙ୍କର କୁକୁଡ଼ା ଯେନ୍ଟାକି ସକ୍ସେସ୍ ହେଇପାରବା। ଯେନ୍ଟାକି ଆମେ ଯଦି କଥା ହେମା ବେଲେ, ଉତ୍ତର ଦକ୍ଷିଣ ଦୁଇ ଦିଗରେ ଯେନ୍ଟାକି ବେଶୀ କରି ପବନ ବହେସି। ଆପଣମାନେ ଯଦି ପୂର୍ବ ପଶ୍ଚିମ ଯଦି ଲମ୍ବା ହିସାବ କରୁଛନ୍, ଲମ୍ବାରେ ଯଦି କୁକୁଡ଼ା ଫାର୍ମ ବନଉଛନ୍, ଆପଣମାନେ ଦେଖିପାରୁଥିବେ ଯେନ୍ଟାକି ଆମର କୁକୁଡ଼ା ଫାର୍ମ ଯେନ୍ଟାକି ଲମ୍ବା ରଖା ହେଇଛେ ପୂର୍ବ ପଶ୍ଚିମ, ସେ ହିସାବେ ଆପଣମାନେ ବନେଇ ପାରବେ ଓ ତିଆରି କରିପାରବେ। ଏବେ କଥା ହେମା ଆମେ ଯଦି ବୋଇଲେ ଦେଖୁଁ, ପହଲା କରି ଆପଣମାନକେ ମୁଇଁ କହୁଛେଁ ଯେନ୍ଟାକି ଜାଲି ରେଟ୍, ଯେନ୍ଟାକି ଆପଣମାନେ ଦେଖିପାରୁଛନ୍ ଦୁଇ ସାଇଡ୍ ଯେନ୍ଟାକି ଜାଲି ଲାଗିଛେ ଓ ଦୁଇ ସାଇଡ୍ ଜାଲି ବୋଇଲେ କେତେ ଟଙ୍କା ପଡୁଛେ ଦେଖମା ବୋଇଲେ, ଆପଣମାନକେ ଯେନ୍ଟାକି 6 ଫୁଟର ଜାଲି ମିଲବା। 6 ଫୁଟର ଜାଲି ଆପଣମାନକେ ଯେନ୍ଟାକି 50 ଫୁଟକେ 3000 ଟଙ୍କା ଆସବା। ଆପଣମାନକେ ଯେହେତୁ ଦୁଇ ସାଇଡ୍ 100 100 ହେଲେ 200 ଫୁଟ, 200 ଫୁଟକେ ଆପଣମାନକେ ପଡ଼ବା 12,000 ଟଙ୍କା, 12,000 ଟଙ୍କା ଲାଗ୍ବା। ଏବେ ଦେଖମା ଦୁଇ ନମ୍ବରଟା। ଏକ ନମ୍ବରରେ ଆପଣମାନେ ଜାଣିପାରଲେ ଜାଲିର ରେଟ୍। ଏବେ କଥା ହେମା ଏଙ୍ଗଲ। ଗୋଟେ ପିସ୍ ଏଙ୍ଗଲକେ ଆପଣମାନକେ 20 ଫୁଟିଆ ଏଙ୍ଗଲକେ 900 ଟଙ୍କା ଆସବା। ଆପଣମାନକେ ଯେନ୍ଟାକି 20 ଫୁଟର ଏଙ୍ଗଲ ଆପଣମାନକେ 60 ପିସ୍ ଦରକାର। 60 ପିସ୍ ହେଲେ ଯେ ଆପଣମାନେ 2500 ସ୍କୋୟାର ଫୁଟର ବ୍ରଏଲର ଫାର୍ମ ଯେନ୍ଟାକି ତିଆରି କରିପାରବେ। ଇଟା ଯେନ୍ଟାକି ଆପଣମାନେ ଦେଖିପାରୁଛନ୍ 2500 ସ୍କୋୟାର ଫୁଟର ବ୍ରଏଲର ଫାର୍ମ। ଇ 2500 ସ୍କୋୟାର ଫୁଟର ବ୍ରଏଲର ଫାର୍ମକେ ଆପଣମାନେ 60 ପିସ୍ ଏଙ୍ଗଲ ଦରକାର। ଯଦି ଆମେ ପଇସା କଥା ହେମା ବୋଇଲେ, 54,000 ଟଙ୍କା ଆସବା ଆପଣମାନକେ, 54,000 ଟଙ୍କା ଆସବା ଏଙ୍ଗଲ ଖର୍ଚ୍ଚା। ଆଜବେଷ୍ଟର ଖର୍ଚ୍ଚା ଦେଖମା ବୋଇଲେ, ଆଜବେଷ୍ଟର 74 ପିସ୍ ଲାଗ୍ବା, ଯେନ୍ଟାକି 2500 ସ୍କୋୟାର ଫୁଟର କୁକୁଡ଼ା ଫାର୍ମକେ 74 ପିସ୍ ଲାଗଲେ ଗୋଟିଏ ଆଜବେଷ୍ଟର, ଯେନ୍ଟାକି ଗୋଟିଏ ଆଜବେଷ୍ଟରକେ ଆପଣମାନକେ 1850 ଟଙ୍କା ଆସବା ଓ 74 ପିସ୍କେ ଆପଣମାନକେ ପଡ଼ବା 1,36,900। ବୁଝିପାରିଲେ? ଏବେ ଦେଖମା ସିମେଣ୍ଟ। ସିମେଣ୍ଟ ଯେନ୍ଟାକି 70 ବେଗ୍ ଲାଗ୍ବା, 70 ବେଗ୍ ଆପଣମାନକେ ପଡ଼ିଯିବା 23,100 ଟଙ୍କା। ତାରପରେ ମାଟିର୍ ଇଟା, ଆପଣମାନେ ମାଟିର୍ ଇଟା କିମ୍ବା ସିମେଣ୍ଟ ଇଟା ବି ଆପଣମାନେ ଲଗେଇ ପାରବେ କୁକୁଡ଼ା ଫାର୍ମରେ। ଆମେ ଯେନ୍ଟାକି ମାଟିର୍ ଇଟା ଲଗେଇଛୁଁ, ମାଟିର୍ ଇଟା ଖର୍ଚ୍ଚା ହେଇଛେ 10,000। 10,000 ମାଟିର୍ ଇଟାକେ ଆମକେ ଲାଗିଛେ ଯେନ୍ଟାକି 60,000 ଟଙ୍କା ଓ ଆପଣମାନେ 60,000 ଟଙ୍କା ମାଟିର୍ ଇଟା ଗଲା। ଏବେ କଥା ହେମା ଲେବର ଓ ମିସ୍ତ୍ରୀ, ଯେନ୍ଟାକି ଆପଣଙ୍କର ଘର ତିଆରି କରବାର୍ ଲାଗି ଲେବର ମିସ୍ତ୍ରୀ ଦରକାର ପଡ଼ିଥିସି। ସେ ଲେବର ମିସ୍ତ୍ରୀ ନେବେ ଆପଣମାନକେ 30ରୁ 35,000 ଟଙ୍କା। ଆମେ କଥା ହେମା 30,000 ଟଙ୍କା। ଓ ଏଙ୍ଗଲ ହୋଲ୍ଡିଂ ମିସ୍ତ୍ରୀ, ଯେନ୍ଟାକି ଆପଣମାନଙ୍କର ଏଙ୍ଗଲ ଲାଗିଛେ ଓ ଉପରେ ଯେନ୍ ଏଙ୍ଗଲ ମିସ୍ତ୍ରୀ ଯେନ୍ଟା ଖର୍ଚ୍ଚା ନେବେ, ଏଙ୍ଗଲ ହୋଲ୍ଡିଂ ମିସ୍ତ୍ରୀ ନେବେ 30,000 ଟଙ୍କା। ସେ ଭିତରେ ବାଲି ଲାଗ୍ବା ଆପଣମାନକେ 10 ଟ୍ରିପ୍, ଗୁଟେ ଟ୍ରିପ୍କେ ଲାଗୁଛେ ଯେନ୍ଟାକି 1500 ଟଙ୍କା ଓ 10 ଟ୍ରିପ୍କେ ଆପଣମାନକେ ପଡ଼ିଯିବା 15,000 ଟଙ୍କା। ମେଟାଲ ବୋଲେ ଜାଣିପାରୁଥିବେ ଆପଣମାନେ, ଯେନ୍ଟାକି ବୁଲଡର ବା ପଥର ବୋଲେ ଯେନ୍ଟା କୁହାଯାଉଛେ, ମେଟାଲ ଆପଣମାନକେ ଲାଗ୍ବା ଚାର୍ ଟ୍ରିପ୍। ଚାର୍ ଟ୍ରିପ୍କେ ଆପଣମାନକେ ଗୁଟେ ଟ୍ରିପ୍କେ 2000 ଟଙ୍କା ହେଲେ ଚାର୍ ଟ୍ରିପ୍କେ 8000 ଟଙ୍କା। ଓ ଗେଠି ବା ଚିପ୍ସ ବୋଲେ ଛୋଟ, ଜାଣିପାରୁଥିବେ, ଗେଠି ବୋଇଲେ ଆପଣମାନେ ଯେନ୍ଟାକି ବାଜରା ବୋଲି କୁହାଯାଉଛେ, ଛୋଟ ଛୋଟ ଚିପ୍ସ, ଛୋଟ ଛୋଟ ଚିପ୍ସ ବା ବାଜରାକେ ଯେନ୍ଟାକି ଆପଣମାନକେ 20,000 ଟଙ୍କା ଲାଗ୍ବା ଚାର୍ ଟ୍ରିପ୍। ବୋଇଲେ ଆପଣମାନେ ଯେନ୍ଟାକି ଏଙ୍ଗଲକେ ଜାମ୍ କରିପାରବେ ଓ ତଲି ଫ୍ଲୋରିଂ କରିପାରବେ। ଆପଣମାନେ ଦେଖିପାରୁଥିବେ ଫ୍ଲୋରିଂ କରାହେଇଛେ। ଓ ଓ ଟୋଟାଲ ଆମେ ଯଦି ଦେଖମା ପଇସା ହିସାବ ବଲେ ଆପଣମାନକେ ପଡ଼ିଯାଉଛେ 3,90,000 ଟଙ୍କା। ବଲେ ଆପଣମାନେ 4 ଲକ୍ଷ ଟଙ୍କା ଖାଲି ଖର୍ଚ୍ଚା ହେବା। ଯଦି ଆପଣମାନେ ଗୁଟେ ବ୍ରଏଲର ଫାର୍ମ କରବାକେ ଚାହୁଁଛନ୍ ବଲେ ଆପଣମାନକେ ଏଖା ମିନିମମ୍ 4 ଲକ୍ଷ ଟଙ୍କା ଏଖା ଗୁଲା। ଆପଣମାନେ ଜାଣିପାରଲେ ଯେ ବ୍ରଏଲର ଫାର୍ମ ବା କୁକୁଡ଼ା ଫାର୍ମ ଆପଣମାନେ Aରୁ Z ପତେ ଆପଣମାନେ କେନ୍ଟା କେତେ ରେଟ୍ ଲାଗୁଛେ ଓ କେତେ ଟଙ୍କା ଖର୍ଚ୍ଚା ହେବା, ଟୋଟାଲ ଆପଣମାନେ ଜାଣିପାରଲେ। ଏବେ କଥା ହେମା ଯେ ଦେଖୁନ୍, ଆପଣମାନେ ଦେଖିପାରୁଛନ୍ ଯେ କୁକୁଡ଼ା ଫାର୍ମ ଦୁଇ ସାଇଡ୍ କେତେ ଉଚା ରହୁଛେ ଓ କେତେ ମଝିରେ ସେଣ୍ଟର କେତେ ରହୁଛେ ବୋଲି ଭାବୁଛନ୍ ବଲେ, ଯେନ୍ଟା କି ମଝିନେ ଯେନ୍ଟା କି ସେଣ୍ଟର ରହୁଛେ 9 ଫୁଟ, ଲମ୍ବା 9 ଫୁଟ ରହୁଛେ, ତଲୁ ଉପର ପତେକେ 9 ଫୁଟ ଓ ଦୁଇ ସାଇଡ୍ ଆପଣମାନେ ଦେଖିପାରୁଛନ୍ ଦିବାଲ, ଇ ଦିବାଲ ଯେନ୍ଟା କି ଦୁଇ ସାଇଡ୍ 7 ଫୁଟ ଲେଖା ରହୁଛେ ଓ ମଝିନେ 9 ଫୁଟ। ଆପଣମାନେ ଦୁଇ ସାଇଡ୍‌ର ଦିବାଲ ଦେଖିପାରୁଥିବେ ଓ ତାପରେ ଦୁଇ ସାଇଡ୍‌ର ଯେନ୍ଟା ଆପଣମାନେ ଦେଖିପାରୁଥିବେ, ଯେନ୍ଟା ବାଢ଼ା ବୋଲେ ଦିଆହେଇଛେ, ଯେନ୍ କାଥି ଦିବାଲ, ଇଟା ଯେନ୍ଟା କି ଫୁଟେରୁ 1.5 ଫୁଟ ରଖିପାରବେ। ଆପଣମାନେ ଦେଖିପାରୁଥିବେ ଫୁଟେରୁ 1.5 ଫୁଟ ଯେନ୍ଟା କି ଆମର ଉଚା, ଯେନ୍ଟା କି ଆପଣମାନେ କୁକୁଡ଼ା ବି ସେଫ୍ଟି ରହିବେ ଓ କିଛି ଜୀବଜନ୍ତୁ ବି ଯେନ୍ଟା କି ଆପଣଙ୍କର ଯେନ୍ଟା କି କୁକୁଡ଼ା ଫାର୍ମକେ ଯେନ୍ଟା କି ସମି ନାଇଁ ପାରନ୍। ସେଥିର୍ଲାଗି ଦୁଇ ଆଡ଼େ ଦୁଇ ସାଇଡ୍ ଫୁଟେରୁ 1.5 ଫୁଟ ଯେନ୍ଟା କି ଇଟା ଉଚା ରଖିପାରବେ ଓ ଦୁଇ ସାଇଡ୍‌ର ଯେନ୍ ଦିବାଲ ଆପଣମାନେ ଦେଖିପାରଲେ ଓ ତାପରେ ଆପଣମାନେ କଲମ ଦେଇପାରବେ କିମ୍ବା କଲମ ଆମର ଯେନ୍ଟା ଦେଇ ଆପଣମାନେ ଦେଖିପାରୁଥିବେ, ଯେନ୍ଟା କି କଲମ ଚାରଟା ଲାଗିଛେ। ଇ କଲମ ନାଇଁ ଦେଇ ପାରଲେ ବି, ଆପଣମାନେ ଇଟା ନାଇଁ ଦେଇ ପାରଲେ ବି ଖାଲି ଏଙ୍ଗଲ ସାହାଯ୍ୟରେ ବି ଯେନ୍ଟା କି ମଝିରେ ଦେଇପାରବେ। ଦେଖିପାରୁଥିବେ ଆପଣମାନେ ଦୁଇ ସାଇଡ୍‌ର ଭିଜୁଆଲ, ଆପଣମାନେ ଦେଖିପାରୁଥିବେ ଦୁଇ ସାଇଡ୍‌ର ଭିଡ଼ିଓ, ଯେନ୍ଟା କି ଆପଣ ଆଜବେଷ୍ଟର ଲାଗଲା ଠାନୁ କରି, ଯେନ୍ଟା କି ଜାଲି ଫିଟିଂ ହେଇ ସାରଲା ଠାନୁ କି ତଲି ଫ୍ଲୋରିଂ ହେଲା ଠାନୁ ଟୋଟାଲ ଅଲ୍ ଜିନିଷ ଆପଣମାନେ ଦେଖିପାରୁଛନ୍। ଇ କୁକୁଡ଼ା ଫାର୍ମରେ କେତେ ଖର୍ଚ୍ଚା ହେଲା ଆପଣମାନେ ଜାଣିପାରଲେ। ଆପଣମାନେ ବି ଯଦି 2500 ସ୍କୋୟାର ଫୁଟର ଯଦି ବ୍ରଏଲର ଫାର୍ମ ତିଆରି କରବାକେ ଚାହୁଁଛନ୍ ବଲେ ବି ଆପଣମାନେ ଏତେ ହିଁ ଖର୍ଚ୍ଚା ହେବା। ଓ ଟୋଟାଲ ଏଇଟା ଇ ଜାଗାରେ ଟୋଟାଲ ହିସାବରେ ଆମେ ଯେନ୍ଟାକି କରାହେଇଥିଲା ଓ କାଲକୁଲେସନ୍ କରିକରି ଆପଣମାନକେ ଯେନ୍ଟାକି ବତେଇଛୁଁ ଓ ଆମରଟା ଏଇଟା ବି ଯେନ୍ଟାକି ଏତେ ଟଙ୍କା ଖର୍ଚ୍ଚା ହେଇଛେ। ଯଦି ଆପଣମାନେ କରବାକେ ଚାହୁଁଛନ୍, ଘରେ ରହିକରି ଆପଣମାନେ ମାସକେ 20ରୁ 30 ହଜାର ଟଙ୍କା ଇନକମ୍ କରବାକେ ଚାହୁଁଛନ୍ ଓ ଆପଣଙ୍କର ଖର୍ଚ୍ଚା ବାର୍ଚ୍ଚା ଯାଇକରି ବି ଆପଣଙ୍କର 20-30 ହଜାର ଟଙ୍କା ଭଲସେ କମେଇ ପାରବେ। ଓ ଆପଣମାନେ ଯଦି ଭଲସେ ଧ୍ୟାନ ଦେବେ ବଲେ ଆପଣଙ୍କର ଖର୍ଚ୍ଚା ଯାଇକରି ବି ଗୁଟେ ମାସକେ ବା ଗୁଟେ ମନ୍ଥଲିକେ 50,000 ଟଙ୍କା ପତେ ଆପଣମାନେ ଇନକମ୍ କରିପାରବେ। ଯଦି ଆମର ଚ୍ୟାନେଲ୍‌କେ ଆପଣମାନେ ନୂଆ କରି ଆସିଛନ୍ ବଲେ ଜରୁର ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରବେ। ଦର୍ଶକ ବନ୍ଧୁ, ଆପଣମାନକେ ଟୋଟାଲ ବ୍ରଏଲର ଫାର୍ମର ଆଉ କିଛି ଜାଣବାକେ ଚାହୁଁଛନ୍ ବା ଚିଅଁ ଛାଡ଼ବାର୍ ନୁ କରି ଚିଅଁକେ ବଡ଼ ହେବା ପର୍ଯ୍ୟନ୍ତ ବି ଆପଣମାନେ ଦେଖବାକେ ଚାହୁଁଛନ୍, ଭିଡ଼ିଓ ଦେଖବାକେ ଚାହୁଁଛନ୍ ବଲେ ଆପଣମାନେ ଜରୁର କମେଣ୍ଟ କରବେ। ଆମର ଚ୍ୟାନେଲ୍‌କେ ଆସିଥିବାରୁ ବହୁତ ବହୁତ ଧନ୍ୟବାଦ। ନମସ୍କାର।